ନମସ୍କାର। ଯେତେ ବି ଆମର ବବା ବଡ଼ମା ମଧୁବାବୁ ପେନସନ ଯୋଜନା କିମ୍ବା ଇନ୍ଦିରା ଗାନ୍ଧୀ ପେନସନ ଯୋଜନା ଯେତେ ବି ଟଙ୍କା ପାଉଛନ୍, ଯେତେ ବି କେନ୍ଦ୍ର ସରକାର କିମ୍ବା ରାଜ୍ୟ ସରକାର ଯେତେ ବି ବେନିଫିଟ ପାଉଛନ୍, ଚାହେ ଆପଣମାନେ ଜଣେ ଚାଷୀ ହଉନ୍ କିମ୍ବା ବାର୍ଦ୍ଧକ୍ୟ ଭତ୍ତା ଟଙ୍କା ପାଉନ୍, ଯେକୌଣସି ସରକାରୀ ଯୋଜନା ଟଙ୍କା ପାଇବାର୍ ଲାଗି ହେଲେ ଆପଣକେ ଡିବିଟି ଲିଙ୍କ ଥିବାର ଜରୁରୀ ହେ। ଡିବିଟି ଲିଙ୍କ ଥିବାର ସହିତ ଆପଣଙ୍କର ମୋବାଇଲ ନମ୍ବର ଲିଙ୍କ ଥିବାର କଥା। ମୁଇଁ ଗୁଟେ ଭିଡିଓ ବନେଇଥିଲି, ସେଟା ହଉଛେ ମଧୁବାବୁ ପେନସନ ଯୋଜନାରେ କେନ୍ତା କଲେ ଆପଣମାନେ ଟଙ୍କାଟା ସିଧାସଳଖ ବ୍ୟାଙ୍କ ଆକାଉଣ୍ଟରେ ଜମା ହେବା, ଆଉ ଡିବିଟି ନି ଗଲେ ଆପଣମାନକେ ମଧୁବାବୁ ପେନସନ ଯୋଜନା ଟଙ୍କାଟା ନି ମିଲେ ବୋଲି। ବହୁତ ଲୋକ ମତେ କମେଣ୍ଟ କରିଥିଲେ, ହ୍ୱାଟ୍ସଆପ୍ ମାଧ୍ୟମରେ ବି ମତେ ଚାଟ୍ କରିଥିଲେ, ସାର୍, ଆପଣ ତ ଭିଡିଓ ବନାଲେ, ଆମେ ତାର ଫରମଟା କେନୁ ପାଇମୁ ଆଉ କେନ୍ତା କରି ଫିଲ୍ଅପ୍ କରମୁ, ଟିକେ ଭିଡିଓ ବନଉନ୍ ବୋଲି। ସେଥିଲାଗି ମୁଇଁ ଭିଡିଓ ବନେଇଛେ। ଆପଣମାନେ ଯଦି ଭିଡିଓଟା ଦେଖିବେ ବେଲେ ପୁରା 100% ଜାନିଯିବେ ଆପଣମାନେ କେନ୍ତା ଫରମ ଫିଲ୍ଅପ୍ଟା ଡାଉନଲୋଡ୍ କରବେ ଆମର ଚ୍ୟାନେଲକେ ଯାଇକିରି, ଆଉ କେନ୍ତା ଫିଲ୍ଅପ୍ କରବେ ମୁଇଁ ଡିଟେଲରେ ବତେଇଦେମି। ଆପଣ ଜଣେ ଚାଷୀ ହେଇଥିବାର କଥା ଚଲବା, ଆପଣ ଜଣେ ଚାଷୀ ବି ହେ, ପେନସନ ଯୋଜନା ପାଉଥିବା ବୃଦ୍ଧା, ବାର୍ଦ୍ଧକ୍ୟ ଭତ୍ତା କିମ୍ବା ଯେକୌଣସି କେନ୍ଦ୍ର ସରକାର ହଉ, ରାଜ୍ୟ ସରକାର ହଉ, ଡିବିଟି ମାଧ୍ୟମରେ ଯେତେ ବି ଟଙ୍କା ଆସୁଛେ, ଡିବିଟି କେନ୍ତା ଆକ୍ଟିଭ କରବେ, ମୋବାଇଲ ନମ୍ବର କେନ୍ତା ଲିଙ୍କ କରବେ, ଚାଲନ୍ ମୁଇଁ ଆପଣଙ୍କୁ ବତେଇ ଦଉଛେ। ସେଥିର୍ଲାଗି ଆପଣ କାଁ କରବେ, ଆପଣଙ୍କର ମୋବାଇଲର କ୍ରୋମ ବ୍ରାଉଜର ଓପନ କରବେ ଆଉ ନିଜର ଲିଷ୍ଟ ଚେକ୍ କରବା ଲାଗି ହେଲେ ବି ମୁଇଁ ଗୁଟେ ଭିଡିଓ ଅଲରେଡି ବନେଇ ଦେଇଛେ, ମଧୁବାବୁ ପେନସନ ଯୋଜନା ଲିଷ୍ଟଟା କେନ୍ତା ଚେକ୍ କରସନ୍ ବୋଲି, ଆପଣ ଚାହିଁଲେ ଚେକ୍ କରି ପାରବେ। ମୁଇଁ ଫରମଟା କେନ୍ତା ଆପଣ କେନୁ ପାଇବେ, ଫରମଟା ଡାଉନଲୋଡ୍ କରବେ। ଏଇ ଫରମଟା ଯେନ୍ଟା ଡିବିଟି ଲିଙ୍କ ଫରମଟା ଆମର ଭିଡିଓର ଡିସ୍କ୍ରିପସନ ଦିଆହେବା, ସେନେ ବି କ୍ଲିକ୍ କଲେ ଆପଣ ଫରମ ଡାଉନଲୋଡ୍ କରବେ। ଆଉ କେନ୍ତା କରି ଫିଲ୍ଅପ୍ କରବେ, ଚାଲୁନ୍ ଦେଖଉଛେ ମୁଇଁ। ଆମର ବବା ବଡ଼ମା ମାନେ ମଧୁବାବୁ ପେନସନ ଯୋଜନା ଲାଭ ପାଉଛନ୍, ଯେନ୍ ଡିବିଟି ମାଧ୍ୟମରେ ଟଙ୍କାଟା ଆସବା, କେନ୍ତା କରି ଆସବା, ଆଉ ଯେତେ ବି ଆପଣମାନେ ଜଣେ ଚାଷୀ, ଯୋଗ୍ୟ ଚାଷୀ, ପିଏମ କିଷାନ, ସିଏମ କିଷାନ ଟଙ୍କା ପାଉଛନ୍ ବୋଇଲେ ବି ଆପଣମାନେ ବି ଏଇ ଭିଡିଓଟା ଦେଖୁନ୍। ଆପଣମାନେ କେନ୍ତା ଡିବିଟି ଲିଙ୍କ କରବେ ଆଉ କେନ୍ତା ମୋବାଇଲ ଲିଙ୍କ କରବେ, ଏଇ ଫରମଟା ଆମର ଭିଡିଓର ଡିସ୍କ୍ରିପସନ ଦିଆହେବା, ସେନେ ବି କ୍ଲିକ୍ କଲେ ଆପଣ ଫରମଟା ଡାଉନଲୋଡ୍ କରିକି ଆପଣ ପ୍ରିଣ୍ଟ ଆଉଟ୍ କାଢ଼ିକିରି ଫିଲ୍ଅପ୍ କରବେ। ଦେଖୁନ୍, ଯେତେବେଲେ ଆସଲା ପରେ କଷ୍ଟମର ରିକ୍ୱେଷ୍ଟ ଫରମ, ଯେନ୍ଟା ଷ୍ଟେଟ୍ ବ୍ୟାଙ୍କ ଅଫ ଇଣ୍ଡିଆର ମୁଇଁ ବତେଇ ଦଉଛେ, ସର୍ବପ୍ରଥମେ ଆପଣ କାଁ କରବେ, ଦେଖୁନ୍, ଲେଖା ହେଇଛେ ଏ ଜାଗାରେ, ପ୍ରଥମେ ବ୍ୟାଙ୍କର ଯେନ୍ ବ୍ରାଞ୍ଚରେ ଆପଣ ଆକାଉଣ୍ଟ ଖୋଲୁଛେ, ବ୍ରାଞ୍ଚର ନାଁ ଦେବେ, ବ୍ୟାଙ୍କର ନାଁ ଦେବେ, ତାପରେ ବ୍ରାଞ୍ଚର ନାଁ ଦେବେ, ତାପରେ କେନ୍ ତାରିଖରେ ଆପଣ ସବମିଟ କରିଛନ୍ ଫରମ, ଇନେ ତାରିଖ ଲେଖବେ। ତାପରେ ଦେଖୁନ୍, ତାରିଖ ଲେଖଲା ପରେ ତାହେଲେ ଲେଖା ହେଇଛେ ୱାନ୍ସ ଆପ୍ଲିକେସନ ନେମ୍, ଯେନ୍ ଚାଷୀ ଭାଇ କିମ୍ବା ପିଏମ କିଷାନ, ସିଏମ କିଷାନ ପାଉଛନ୍ କିମ୍ବା ମଧୁବାବୁ ପେନସନ ଯୋଜନା ବି, ଯେତେ ବି ସରକାରୀ ଯୋଜନା ହଉ, କେନ୍ଦ୍ର ସରକାର, ରାଜ୍ୟ ସରକାର ଯେତେ ବି ଟଙ୍କା ପାଉଛନ୍, ସେ ଚାଷୀଙ୍କର ବ୍ୟାଙ୍କ ଆକାଉଣ୍ଟ ଯେନ୍ ନାଁଟା ଅଛି, ନାମଟା ଏଇ ବକ୍ସ ଭିତରେ ଫିଲ୍ଅପ୍ କରବେ। ଫିଲ୍ଅପ୍ କଲା ପରେ ଦେଖୁନ୍, ତାଙ୍କର ଆକାଉଣ୍ଟ ନମ୍ବରଟା ବକ୍ସ ଭିତରେ ତଲେ ଲେଖା ହେଇଛେ, ଆକାଉଣ୍ଟ ନମ୍ବର ଦେବେ। ଆକାଉଣ୍ଟ ନମ୍ବର ଦେଇ ସାରିଲା ପରେ ଦେଖୁନ୍, ଲେଖା ଅଛି ଫିକ୍ସଡ ମାର୍କ ଓ ମ୍ୟାଣ୍ଡାଟୋରି ମୋବାଇଲ ନମ୍ବର କେନ୍ତା ଭରବେ। ଦେଖୁନ୍, ଆକାଉଣ୍ଟ ନମ୍ବର ଯେତେବେଲେ ଭରି ସାରବେ, ଏଇ ଜାଗାରେ ଡିଟେଲରେ ଦେଖେଇ ଦଉଛେ ମୁଇଁ। ପ୍ରଥମେ ବକ୍ସ ଭିତରେ ନାଁ ଫିଲ୍ଅପ୍ କରବେ, ତାପରେ ଆକାଉଣ୍ଟ ନମ୍ବର ବକ୍ସ ଭିତରେ ଫିଲ୍ଅପ୍ କରବେ, ତାପରେ ମୋବାଇଲ ନମ୍ବର ଦେବେ। ମୋବାଇଲ ନମ୍ବର ଦେଇ ସାରିଲା ପରେ ତଲକେ ଟିକେ ସ୍କ୍ରୋଲ କଲା ପରେ ଦେଖୁନ୍, ଏନେ ବହୁତ ପ୍ରକାର ଅପସନ ଅଛି, ଲେଖା ହେଇଛେ ଅପଡେଟ୍ ପର୍ସନାଲ ଡିଟେଲ। ଆପଣ କାଣା ଅପଡେଟ୍ କରବାର ଅଛି? ଆପଣ ତ ଅଲରେଡି ବ୍ୟାଙ୍କ ଆକାଉଣ୍ଟ, ଷ୍ଟେଟ୍ ବ୍ୟାଙ୍କର ଆକାଉଣ୍ଟ ଓପନ ଅଛି ନା, ଇ-କେୱାଇସି ଅପଡେଟ୍ କରବାର ଅଛି, କେନ୍ କେନ୍ ଡକୁମେଣ୍ଟ ଦେଇକି ଆପଣ ଅପଡେଟ୍ କରବେ? ଦେଖୁନ୍, ଅପସନ ଦିଆ ହେଇଛି, ଆପଣ ଦେଇକି ଅପଡେଟ୍ କରିପାରବେ। ପ୍ରଥମେ ହଉଛେ ଅପଡେଟ୍ କରବାର ଲାଗି ଟିକ୍ କରବେ। ଟିକ୍ କଲା ପରେ ଦେଖୁନ୍, ଏନେ ପ୍ରଥମେ ପାନ୍ କାର୍ଡ ଦେଇକରି ଅପଡେଟ୍ କରିପାରବେ, ଆଧାର କାର୍ଡ ଦେଇକରି ଅପଡେଟ୍ କରିପାରବେ, ଡ୍ରାଇଭିଂ ଲାଇସେନ୍ସ ଦେଇକରି ଅପଡେଟ୍ କରିପାରବେ, ଲାଇସେନ୍ସ ଦେଇକରି ବି ଅପଡେଟ୍ କରିପାରବେ, ପାସପୋର୍ଟ ଦେଇକରି ଅପଡେଟ୍ କରିପାରବେ, ଭୋଟର ଆଇଡି କାର୍ଡ ଦେଇକରି ଅପଡେଟ୍ କରିପାରବେ, ଯେନ୍ଟା ଜବ୍ କାର୍ଡ, ଏନଆରଇଜିଏ କାର୍ଡ ଥିଲେ ବି ଆପଣ ଅପଡେଟ୍ କରିପାରବେ। ପ୍ରଥମେ ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅଟା ଯଦି ବି ଡକୁମେଣ୍ଟ ଅଛି ଆପଣଙ୍କ ପାଖେ ବୋଇଲେ ବି ଅପଡେଟ୍ କରିପାରବେ। ଧରି ନଉନ୍, ଆପଣଙ୍କର ପାଖେ ଯଦି ଆଧାର କାର୍ଡ ସମସ୍ତଙ୍କର ପାଖେ ଅଛି, ଆଧାର ବକ୍ସ ଭିତରେ ଟିକ୍ କରବେ। ଟିକ୍ କଲା ପରେ ଦେଖୁନ୍, ପ୍ରଥମେ ଆଧାର ନମ୍ବର ଦେବେ। ନମ୍ବର ଦେଲା ପରେ ପ୍ଲେସ୍ ଇସ୍ୟୁ, ଆପଣଙ୍କର ଇସ୍ୟୁ ଶୋ କରବା। ତାପରେ ଇସ୍ୟୁ ଡେଟ୍, ଯେନ୍ ତାରିଖ ସେ ଡେଟ୍ ଦେବେ, ଭ୍ୟାଲିଡିଟି ଡେଟ୍ ସିଲେକ୍ଟ କରବେ। ତଲକେ ଆସଲା ପରେ ଦେଖୁନ୍, ଇନେ ଯେତେବେଲେ ଆପଣ ବହୁତ ପ୍ରକାର ଅପସନ୍ ଅଛି, ଆପଣ ଯେନ୍ଟା ଯଦି ଚେଞ୍ଜ କରବା ଅଛି ସେଟା ଦେଖିନେବେ, କିମ୍ବା ଅଧିକ ଜାନବା ଲାଗି ବ୍ୟାଙ୍କକେ ଯାଇକରି ବି ଆପଣ ବ୍ୟାଙ୍କ ମ୍ୟାନେଜର ସହିତ କିମ୍ବା ଯେନ୍ ଷ୍ଟାଫ ମାନେ ଅଛନ୍, ସେନେ ବି ଫିଲ୍ଅପ୍ କରି ପକାବେ ଯଦି ନି ଜାନବେ ବୋଇଲେ। ପ୍ରଥମେ ଆପଣଙ୍କର ଗାଁର ଆଡ୍ରେସ୍ ଦେବେ। ପ୍ରଥମେ ଆଡ୍ରେସ୍ କେନ୍ତା ଫିଲ୍ଅପ୍ କରିବେ? ପ୍ରଥମେ ଆପଣ ଗାଁ ନାଁ ଦେବେ, ତାପରେ ଆପଣଙ୍କର ଗ୍ରାମ ପଞ୍ଚାୟତର ନାଁ ଦେବେ, ବ୍ଲକର ନାଁ ଦେବେ, ତାପରେ ଆପଣଙ୍କର ଡିଷ୍ଟ୍ରିକ୍ଟ ନାଁ ଦେବେ, ତାପରେ ପିନ୍ କୋଡ୍ ଦେଇକି ଏନ୍ତା ସବମିଟ୍ କରବେ। ତାପରେ ଡକୁମେଣ୍ଟ ଟାଇପ୍ ବି ଇନେ ବି ଦଉଛେ, ବହୁତ ପ୍ରକାର ଅପସନ୍ ଦଉଛେ। ଇ ପ୍ରକାର ଆପଣ ମାନେ ଯେନ୍ତା ଆପଣ ଯେନ୍ ମୋବାଇଲ ନମ୍ବର ଯଦି ଅପଡେଟ୍ କଲେ ମୋବାଇଲ ନମ୍ବର ଶୋ କରିଥିବା ଜାନିଯିବେ, ଆଧାର ନମ୍ବର ଦେଇକରି ବି ଅପଡେଟ୍ କରି ପକାବେ। ତାପରେ ତଲକେ ଆସଲା ପରେ ଦେଖୁନ୍, ଲେଖା ହେଇଛେ ବହୁତ ପ୍ରକାର ଅପସନ୍, ଆପଣ କିଛି ଭରବାର ନାଇଁ, ଯେନ୍ଟା ଦରକାର ସେଟା ଦେବେ। ଅଦର ଆକାଉଣ୍ଟ ମଡିଫିକେସନ ଦେଇଛେ, ତଲକେ ସ୍କ୍ରୋଲ କରବେ। ସ୍କ୍ରୋଲ କଲା ପରେ ଦେଖୁନ୍, ଇନେ ଲେଖା ହେଇଛେ ଓଲ୍ଡ ସିଗ୍ନେଚର ଦେବେ। ଆପଣ ପୁରୁଣା ସିଗ୍ନେଚର ଅଛି ବୋଇଲେ ଦେଇଥିବେ ବୋଇଲେ ସେଟା ଦେବେ, ଯେନ୍ତା ଦେଇଥିବେ ବ୍ୟାଙ୍କ ପାସବୁକରେ। ତାପରେ ନ୍ୟୁ ସିଗ୍ନେଚର ବି ଯେନ୍ତା ଅଛି ହେନ୍ତା ଦେବେ। ଦେଇ ସାରିଲା ପରେ ଦେଖୁନ୍, ଇନେ ଧ୍ୟାନ ଦେବେ, ଡିବିଟି କେନେ ଅଛେ ଶୋ କରବା ବୋଲି। ଇନେ ଦେଖୁନ୍, ଲେଖା ହେଇଛେ, ଯଦି ବି ଆପଣ ଡିବିଟି ଚେଞ୍ଜ କରବା ଅଛି, ଆଗର ଡିବିଟି ଯଦି ଧରି ନଉନ୍, ବରୋଦା ବ୍ୟାଙ୍କରେ ଥିଲା, ଆପଣ ଷ୍ଟେଟ୍ ବ୍ୟାଙ୍କରେ ଚେଞ୍ଜ କରବାର ଅଛି, ଇନେ ଅପସନ୍ ଦେଇଛେ। ଆପଣ ଡିବିଟି ଯଦି ନୂଆ ହେଇକରି ଆବେଦନ କରାଇଛନ୍, ଦେଖୁନ୍ ଲେଖା ହେଇଛେ, ଇନେ ଡିବିଟି ଆକ୍ଟିଭ କରବାର ଲାଗି ପର୍ପଜ ଦେଇଛେ ଡିବିଟି। ଆପଣ ପ୍ରଥମେ ଯେନ୍ କୌଣସି ଡକୁମେଣ୍ଟ ଦେବେ, ଆଉ ଇନେ ସର୍ବପ୍ରଥମେ ଆଧାର କାର୍ଡ, ବ୍ୟାଙ୍କ ପାସବୁକ୍ ନେଇକରି ଆପଣ ଫର୍ମ ଫିଲ୍ଅପ୍ କରିକରି ଆପଣ ବ୍ୟାଙ୍କରେ ଜମା କରିଦେଲେ ଆପଣ ଡିବିଟିଟା ଲିଙ୍କ ବି ହେଇଯିବା, ଆପଣଙ୍କର ମୋବାଇଲ ନମ୍ବର ବି ଲିଙ୍କ ହେଇଯିବା। ଏଇ ପ୍ରକାର ଆପଣମାନେ ଡିଟେଲରେ ଫର୍ମ ଫିଲ୍ଅପ୍ ଭରିକରି ସବମିଟ୍ କରିବେ ବ୍ୟାଙ୍କରେ। ଆଶା କରୁଛି ଆମର ଭିଡ଼ିଓ ଦ୍ୱାରା ଆପଣମାନେ କିଛି ଶିଖି ପାରୁଥିବେ। ଆପଣମାନେ ଏଇ ଫର୍ମ ଫିଲ୍ଅପ୍ କରି ଯେତେବେଲେ ଆପଣ ସବମିଟ୍ କଲେ ଆପଣ ସକ୍ସେସ୍ ହେଇଗଲା ବେଲେ ଆମକୁ ଖୁସି ଲାଗ୍ବା। ଆମର ଭିଡ଼ିଓ ଯଦି ଆପଣମାନେ ଠିକ୍ ଲାଗୁଛି ବୋଲେ ଲାଇକ୍, କମେଣ୍ଟ, ସେୟାର କରିବେ, ଆମର ଚ୍ୟାନେଲ ସବସ୍କ୍ରାଇବ୍ କରିବେ। ଧନ୍ୟବାଦ, ନମସ୍କାର। ଆପଣମାନେ ଏଇ ଫର୍ମଟା ପାଇବା ଲାଗି ହେଲେ ଆମର ଡିସ୍କ୍ରିପସନ ଯିବେ, ସେନେ ପିଡିଏଫ୍ ଡାଉନଲୋଡ୍ କରି ପକାବେ।